ଏବେ ଆମେ ଅଛୁଁ ଡେନମାର୍କର ଗୁଟେ ଜାଗା, ଯାନ୍ ନାଁ କି ଟୁମି କେମେର ବୋଲିକରି ଡେନମାର୍କର ଗୁଟେ ଜାଗାରେ ଅଛୁଁ। ଇନ ଅଛେ ବସବା ଲାଗି ଗୁଟେ, ପଡ଼ିଛେ ଗୁଟେ ଚେୟାର ଟାଇପ୍, କାଣା ଏନ୍ତି ସାପ୍ ଭଲିଆ ହେଇଛେ। ଇନ ଲୋକ୍ ଗୋଲ୍ ହେଇକରି ବସସନ୍। ଇଆଡ଼େ ସମୁଦ୍ର ଅଛେ, ଆଉ ସିଆଡ଼େ କ୍ରେନ୍ ଫ୍ରେନ୍ ମାନେ ଲାଗିଛେ, ଯେନ୍ଟା କି ବାହାରୁ ଜାହାଜ ମାନେ ଆସଲେ କ୍ୟାଣ୍ଟିନ୍ ଯେନ୍ ଉପରେ ଯେନ୍ ଥିସି, ସେଟାକେ ଉଠାବା ଲାଗି ଏଟା କ୍ରେନ୍ ମାନେ ଅଛେ। ଲୁହାର କ୍ରେନ୍ ମାନେ ବଡ଼ ବଡ଼ଟା ଅଛେ ସେଟା। ଏଟା ଗାଡ଼ି ଗୋଟେ ଅଛେ, ଫୋର ହ୍ୱିଲର ଗୋଟେ ଅଛେ। ଇଆଡ଼େ ବିଲ୍ଡିଂ ମାନେ ଅଛେ। ଏଟା ସାଇକେଲ ଗୋଟେ ଅଛେ, ଲେଡିଜ ସାଇକେଲ ବୋଧେ। ଭିତରେ ଲେଡିଜ ଗୋଟେ ଅଛେ। ଏଟା ଗୋଟେ ବଢ଼ିଆ ଜାଗା ଗୋଟେ, ଯେନ୍ଟା ଗୋଲ ହେଇଛେ ଦେଖ, ଅଧା ବଲ୍ ଭଲିଆ ହେଇଛେ। ଇ ଭିତରକେ ଏବେ ଆମେ ଯିମା। ଇଆଡ଼ୁ ଆମେ ଆସ୍ଲୁ, ଇନେ ଗୋଟେ ସୋଫା ଅଛେ, ଇଆଡ଼େ ଆଉ ଗୋଟେ ସୋଫା ଅଛେ, ତକିଆ ମାନେ ଅଛେ, ଗଛ ଗୁଟେ ଦିଟା ଭିତରେ ବି ଅଛେ। ଇଟା କାଞ୍ଚରଟା, ଉପରେ ଯେନ୍ଟା ଅଛେ କାଞ୍ଚରଟା, ବାକି ଭିତରେ ଗଛ ମାନେ ବି ଅଛେ। ଶୋ ଗଛ କେତେଟା ଅଛେ, ଇଆଡ଼େ ଟିକେ ଜମି ଅଛେ, ବୋଧେ ଇଟା କାର ଘର୍ ଏନ୍ତା ଲାଗୁଛେ। ଏନ୍ତା ଇଆଡ଼େ ଭିତରେ ବି ବସବାର୍ ଲାଗି ଜାଗା ଅଛେ, ଗୋଟେ ଦୀପ ଗୋଟେ ଜଲିଛେ, କାଞ୍ଚର ଘର୍। ଆଉ ଇନ ନା, ଇଟା ରେଷ୍ଟୁରାଣ୍ଟ ଟାଇପ୍ ଅଛେ ଗୋଟେ ଜାଗା, ଇଟା ରେଷ୍ଟୁରାଣ୍ଟ ଏନ୍ତା ହେଇଛେ। ଇନ ସେ କାଉଣ୍ଟର ଅଛେ, ଲେଡିଜ ଗୋଟେ ବସିଛେ, ଇଆଡ଼େ ସିଢ଼ି ଅଛେ ଉପରକେ ଯିବାର୍ ଲାଗି। ସିଢ଼ି ଉପରକେ ବି ଯିମା ଏବେ। ଦେଖ କେତେ ବଢ଼ିଆ ସୁନ୍ଦର କେନ୍ତା ଦିଶୁଛେ। ଗଛ ମାନେ ଯେନ୍ କହୁଥିଲି, ଶୋ ଗଛ ମାନେ, ଏଟା ଦେଖି ପାରୁଥିବ। କେତେ ବଢ଼ିଆ ବଢ଼ିଆ ଗଛ ମାନେ ଗମଲା ନେ ରୋପା ହେଇଛେ। ଇଆଡ଼େ ବସବାର୍ ଲାଗି ଅଛେ, ଦୁଇ ଜଣ ବସିଛନ୍। ଇଆଡ଼େ ସେ ସିଢ଼ି ଅଛି, ସିଢ଼ି ଉପରକେ ଯିବା। ଇଆଡ଼େ ପ୍ୟାଣ୍ଟ ସାର୍ଟ ଓହ୍ଲା ହେଇଛେ। ଏଟା ବି ଗୋଟେ କାଉଣ୍ଟର ଟାଇପ୍ ଅଛେ, କିଚେନ ଟାଇପ୍ ଅଛେ। ଆଉ ଏଇଟା ଗୋଟେ ଗଛ ଗୋଟେ ଅଛେ, ଆମ୍ ଗଛ ଏନ୍ତା ଦିଶୁଛେ, ବାକି ଆମ୍ ଗଛ ନାଇଁ ସେ। ଇ ସିଢ଼ି ନୁ ହେଇକରି ଆମେ ଉପରକେ ପଲେଇ ଆସ୍ଲୁ। ଦେଖ, ଉପରକେ ପଲେଇ ଆସ୍ଲୁ ଇ ସିଢ଼ି ନୁ ହେଇକରି। ଇନ ବି ଗୋଟେ ଲୋକ୍ ଅଛେ, ଯେନ୍ଟା ମୋବାଇଲ ଖେଲୁଛେ, ଫ୍ରି ଫାୟାର ଖେଲୁଥିବା। ଏଟା କାଁ ଗଛ୍ ଏ? ଫଲ୍ ଧରିଛେ, ଚଲ। ଇଆଡ଼େ ଦେଖ, ଇଆଡ଼େ ଗୋଟେ ସୋଫା ଅଛେ, ଆଉ ଇ ଘର୍ ଏନ୍ତା ଏକା ଦିଶୁଛେ। ଚାରିଆଡ଼େ ବିଲ୍ଡିଂ ମାନେ ଅଛେ, ସମୁଦ୍ର ଅଛେ, ଆଉ ଗୋଟେ ଗୋଲ ହେଇକରି ଗୋଟେ କାଞ୍ଚର ଘର୍ ଏଇଟା। ଇ ସିନ୍ ଟା ଇ ପ୍ରକାର ଦିଶୁଛେ। ଦେଖ, ଡେନମାର୍କର ସହର ଏନ୍ତା ଅଛେ। ଇଆଡ଼େ ସମୁଦ୍ର ଆଏସି, ସମୁଦ୍ର ଅଛେ, ଯେନ୍ଟା ସିପ୍ ମାନେ ଲାଗ୍ସି। ଇଟା କ୍ରେନ୍ ଯେନ୍ଟା ମୁଇଁ କହୁଥିଲି, ସେ କ୍ରେନ୍ ମାନେ ଅଛେ ଏଇଟା। ଦେଖ, ଇଆଡ଼େ ସମୁଦ୍ର ଅଛେ। ସମୁଦ୍ର ଅଛେ। ଆଉ ଯେନ୍ ଗୋଲ୍ ଘର୍ ଏଇଟା, ସେଇଟା ଦେଖି ପାରୁଥିବ, ଏଇଟା ହେଲା ସେ ଗୋଲ୍ ଘର୍ ଯେନ୍ ଆମେ ଥିଲୁ।